ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଚାଲନ୍, ଆଜିର୍ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆପଣମାନଙ୍କୁ ଆଜିର୍ ବ୍ଲଗ୍‌ରେ ବହୁତ ବହୁତ ଢେର୍ ସାରା ସ୍ୱାଗତ। ଆଉ ଆଜିର୍ ବାର ହଉଛେ ବୁଧବାର, ଆଉ ଏବେ ବାଜିଲାନା 10:30। ତ ମୋର ଟିଫିନ୍ ଫିଫିନ୍ ତ ସରଲା, ରୁଟି ବନେଇଥିଲୁ, ଖାଇ ଖୁଆ ସାରଲୁ ନା, ଆଉ ସବୁ କାମ ସରଲା, ବସ୍ ଏବେ ରନ୍ଧା ଚାଲିଛେ, ଭାତ ଡାଲି ବସେଇଛେ। ତ ଚାଲ ଫ୍ରେଣ୍ଡସ୍ ମାନେ, ବହୁତ ସାରା କଥାବାର୍ତ୍ତା ହେଇଗଲେ। ଆମ ଘରେ ଆଜି କିଣା ହେଇଛେ ମାଛ। ଆଜି ଆମେ ମନଉଛୁ ଶ୍ରାବଣ ମାସ ଆସବା ନା ବୋଲିକରି ତାର ପୂର୍ବରୁ ଛାଡ଼ଖାଇ। ତ 1.5 କେଜି ମାଛ ଏଇଟା ଅନା ହେଇଥିଲା। ପଛେ ଶାଶୁ ମା ଆଉ ମୋର ପତିଦେବ କରି ମିଶିକରି ବାଛି ପକାଲେ, ବେଲେ ସେମାନେ କାଟଲେ ବୋଲେ ତ, ଆଉ ଶାଶୁ ମା ବାଛି ଦେଲେ। ତାପରେ ଏଇଟା ମୁଇଁ ତାକେ ମ୍ୟାରିନେଟ୍ କରିଦଉଛେ, ଲୁଣ ହଳଦୀ ଦେଇକରି 10-15 ମିନିଟ୍ ରଖିଦେବି, ତାପରେ ଛାଣବି। ହେନ୍ତା କଲେ ନା ବହୁତ ଟେଷ୍ଟି ଲାଗ୍ସି, ଆପଣମାନେ ବି ହେନ୍ତା କରବେ। ଛତୁ ଆନଲା କେନ୍? କେନ୍ତାଟା ଯେ? ଭଲଟା। ଏଟା ସେ ବନାବ ସେଟା। Tomato sauce. Tomato sauce ଆଉ ଛତୁ ଆନିଛନ୍ ସାହୁ ବାବୁ। ଏ ମାଛ ଅନା ହେଇଛେ, ତ ଆପଣଙ୍କୁ ଦେଖା ହେଇଛେ କି କାଣା କରା ହେଇଛେ ବୋଲିକରି। ମାଛ ତ ଏଟା ଦେଖିପାରୁଥିବ, ଆଜି ବହୁତ ସାରା ମାଛ ଆସିଛେ, 1.5 କେଜି ମାଛ ପୁରା ଆସିଛେ, ଦେଖ। ସିଟି ମାରୁଛେ ଡାଲିଟା। ଭାତ ଡାଲି ବସେଇଛେ। ଆଉ ଯେହେତୁ ସାହୁ ବାବୁ ନା ଖାନ୍ ଆଇଁଷ, ତ ତାକର ଲାଗି ପରେ ଛତୁ ଚିଲି ମସରୁମ କର୍ମୁ। ଦେଖିପାରୁଥିବ, ଛତୁ ଆନିଛନ୍, ଆଉ ତାର ସାଙ୍ଗେ ଆନିଛନ୍ ଟମାଟୋ ସସ୍। ତ ସେଟା ସେ ଭଲ୍ ବନାସନ୍ ବୋଲେ ତ ମନୁ ସେ ନିଜେ ବନାବେ। ଶ୍ରାବଣ ଆସୁଛେ ନା, ତ ଶ୍ରାବଣ ମାସରେ ତ ବିଲକୁଲ ଖୁଆ ନାଇଁ ହୁଏ, ପିଆଜ ରସୁଣ କିଛି ବି ନାଇଁ ଚଲେ ଆମର, ତ ସେଥିଲାଗି ଏବେଠାନୁ ମାନେ ମନେଇଦେମା। ଆରୁ ହେନ୍ତା ତ ମତେ ଆଇଁଷର ଜରୁରତ ନାଇଁ, ତ ମୁଇଁ ଆଇଁଷକେ ମାନେ ଏତେ ପସନ୍ଦ ବି ନାଇଁ କରେ। ଆଇଁଷର ବେଲେ ମୁଇଁ ସତ୍ କଥାକେ କହିବି ବେଲେ ଆଇଁଷର ବହୁତ ପସନ୍ଦ ମୋର ଜିନିଷ ହଉଛେ ବେଲେ ଚିଙ୍ଗୁଡ଼ି। ମତେ ଚିଙ୍ଗୁଡ଼ି ଟିକେ ବହୁତ ମନ ଲାଗ୍ସି, ବାକି ଏଇ ଗାଁରେ ଥୋଡ଼ି ନା ମିଲବା ଚିଙ୍ଗୁଡ଼ି କହ। ତ ସେନ୍ତା ଆଉ ହେନେ ଟାଉନରେ ମିଲସି ଭବାନୀପାଟଣାରେ, ମୋର୍ ମା ଘର। ତ ଆଜି ମାଛ ରାନ୍ଧମା, ମାଛ ଭାଜିବି, ମାଛ ରାନ୍ଧବି, ଆଉ ସାହୁ ବାବୁ ସେଟା ବନାବେ ଚିଲି ମସରୁମ ଯେନ୍ତା କହିଲି। ତ ଆଜି ତ ଶ୍ରାବଣ ଆସବା ନା ବୋଲିକରି ଏଇଟା ଆମେ ଛାଡ଼ଖାଇ ମନେଇ ଦଉଛୁ ପୂର୍ବରୁ ବୋଲ। ତ ସେନ୍ତା ଆଜି ଆଉ ଶୁକ୍ରବାର ଗୁଟେ ଦିନ ବୋଲ ତ ଆଇଁଷ ହେବା। ଆଜି ହଉଛେ ଏକାଦଶୀ, ଯେନ୍ମାନେ ଏକାଦଶୀ କରସନ୍ ସେମାନେ ତ ଆଇଁଷ ନାଇଁ ଖାନ୍, ଆଉ ଯେନ୍ମାନେ ଏକାଦଶୀ ନାଇଁ କରନ୍ ସେମାନେ ଖାଇଲେ ଚଲସି ବୋଲ ତ। ଆଉ ମୁଇଁ ଫିର୍ ବି କହୁଥିଲି ଯେ ଆଜି ଏକାଦଶୀ ନାଇଁ ଆନୁ ବୋଲେ ସାହୁ ବାବୁ ଫିର୍ ହୁରଲେ। ଆଜି ପୁରା ବନ୍ଦ ମାରୁଛନ୍ ଆମର୍ ଗାଁନେ, ଆଉ ଆମର୍ ଗାଁନେ ବୋଲେ ଆମର୍ ବନ୍ଦ ଯେନ୍ଟା ମାରସୁଁ ନି ତ ସେଟା ନାଇଁ ମାରବାର୍, ଅଲଗା ବନ୍ଦ ଗୁଟେ ବୋଲ। ତ ଯେନ୍ ବନ୍ଧନେ କି ବାପା ମାନେ ମେମ୍ବର ହେଇଛନ୍ ବୋଲେ ମୋର୍ ଶଶୁର ମାନେ ମେମ୍ବର ହେଇଛନ୍, ସେ ବନ୍ଧ ନାଇଁ ସେ, ଏଟା ଅଲଗା ଜଣଙ୍କର ବନ୍ଧ ମରା ହେଲା। ତ ସେଥିଲାଗି ସେ ବନ୍ଧନୁ ମାଛଟା ଆନଲେ। ତ ମୁଇଁ ନାଇଁ ବୋଲୁଥିଲି ଯେ ମତେ ହୁରଲେ, ନାଇଁ ଆନିଦିଅ, ନାଇଁ ଆନିଦିଅ ବୋଲସ, ଆରୁ ସାଧା ଲୋକର ସାଙ୍ଗେ ନାଇଁ ରହିପାରେ ବୋଲସ, ଆଉ ଆଜି କାନେ ବୋଲଛ ବୋଲୁଥିଲେ। ବାକି ମୁଇଁ ଲାଷ୍ଟକେ ହଉ ଠିକ୍ ଅଛେ କହିଲି। ତ ମୋର୍ ମା କରସନ୍ ଆଜି ଏକାଦଶୀ ବୋଲ, ତ ଆଜି ଯେହେତୁ ବଡ଼ ଏକାଦଶୀ, ତ ସେଥିଲାଗି ମତେ ଭଲ୍ ନାଇଁ ଲାଗୁଥି। ତାପରେ ସମସ୍ତେ କହିଲେ, ହଁ, ତୁଇ କେବେ ନାଇଁ ଖାଇବା, ଆନି ମଗଲେ କାଁ ହଉଛେ, ବନ୍ଦ ମାରୁଛନ୍, ପଛେ ଆର୍ କେବେ ଖାଇବୁ ତ, ଆର୍ ଗୁଟେ ଦିନ ତ ଅଛେ ନା, ପଛେ ଶୁକ୍ରବାର ବୋଇଲେ ଲାଷ୍ଟକେ ହଁ କଲି ଆଉ ଆନଲି। ଆଉ ସେଟା ଦେଖିପାରୁଥିବେ ଆପଣମାନେ, ଲୁଣ ହଳଦୀ ଚଟକି କରି ରଖିଦେଇଛେ। ଇ ସାହୁ ବାବୁଙ୍କର ଲାଗି ମୁଇଁ ମାନେ ଇ କରେ ଜାନଲ। ଏବେ ମତେ ମାଛ ମାନେ ମସଲାଟା ଟିକେ ବାଟି ଦେସି, ତାପରେ ମାଛଟା ଭାଜବି ମୋର୍ ଭାତ ହେଲା ପରେ। ତ ଭାତ ଡାଲି ମୋର୍ ହେଇଗଲା ବୋଲେ ତ, ତାପରେ ଡାଇନିଂ ଟେବୁଲରେ ନେଲି ରଖିଦେଲି। ତାପରେ ମୁଇଁ ଆସଲି ମାଛ ଛାଣବା ଲାଗି ବୋଲ, ମ୍ୟାରିନେଟ୍ କରିଥିଲି, ତାର ଭିତରେ ଭାତ ଡାଲି ହେଲା ଭିତରେ ମୋର୍ ଇଟା ହେଇଯାଇଥିଲା ନା 20 ମିନିଟ୍ ଭଳିଆ। ତ ଲୁଣଟା ନା ପୁରା ବଢ଼ିଆ ସେ ଭେଦି ଥିଲା, ତ ଦେଖିପାରୁଥିବ। ଆଉ ଏନ୍ତା ଛାଣଲା ମାଛ ନା ଗରମ ଗରମ ଖାଇବା ବୋଲେ ସତରେ ବହୁତ ଟେଷ୍ଟି ଲାଗ୍ସି କି ନି କହ? ତ ସେନ୍ତା ଇଟା ଥିଲା ବୁଧବାର ଦିନର ଭିଡିଓ। ଆଉ ଆଜି ବି ଯେନ୍ ଭିଡିଓଟା ମୁଇଁ ଇଟା ଛାଡୁଛେ ନା, ଭଏସ ଓଭର କରିଛେ ଶୁକ୍ରବାର ଦିନ। ଶୁକ୍ରବାର ଦିନ ବି ସମସ୍ତେ ବହୁତ ଲୋକ ମାନେ ଶ୍ରାବଣ ପୂର୍ବରୁ ଛାଡ଼ଖାଇ ଥରେ ମନେଇ ଦଉଛନ୍ ନା। ତ ହେନ୍ତା ତ ମୋର୍ ଆଇଁଷର ଇଚ୍ଛା ନାଇଁ ଥାଏ, ବାକି କାଁ କରବ, ଖାଇବାର କଥା ବୋଲିକରି ଖାଇବାର କଥା। ଆଉ ଯେନ୍ତା କହିଛେ ମତେ ଚିଙ୍ଗୁଡ଼ି ଭଲ୍ ଲାଗ୍ସି, ସତରେ ମତେ ଚିଙ୍ଗୁଡ଼ି ନା ବହୁତ ଭଲ୍ ଲାଗ୍ସି। ଆଉ ସାହୁ ବାବୁଙ୍କୁ ବି ଚିଙ୍ଗୁଡ଼ି ବହୁତ ଭଲ୍ ଲାଗୁଥିଲା। ଯେତେବେଳେ ମୋର୍ ବାହାଘର ସରଲା ଆଉ ନେ ସେ ଖାଉଥିଲେ, ମୋର୍ ବାହାଘର ସରଲା ପରେ ବର୍ଷେ ପରେ ସେ ଖାଉଥିଲେ। ଏନ୍ତା ବଡ଼ ମାଛ ସେ ନାଇଁ ଖାଉଥି, ଛୋଟ ମାଛ ଖାଉଥିଲେ, ତାରପରେ ଚିଙ୍ଗୁଡ଼ି ଖାଉଥିଲେ, ଏସବୁ ଖାଉଥିଲେ। ଆଉ ମଟନ ବି ଖାଉଥିଲେ, ଚିକେନ ବି ଖାଉଥିଲେ। ବାକି ଫିର୍ ସେ ବାଗେଶ୍ୱର ବାବାଙ୍କଟା ଦେଖି ଦେଖି କରି ଫୋନରେ, ଟିଭିରେ, ତାପରେ ସେ ଭକ୍ତ ହେଇଗଲେ ବାଗେଶ୍ୱର ବାବାଙ୍କର, ଆଉ ତାପରେ ଛାଡ଼ିଦେଲେ ବୋଲେ ତ। ତ ସେଥିଲାଗି ମତେ ନା ଆଇଁଷ ହେଲେ ବହୁତ ବିଛା ଲାଗ୍ସି। ଅଲଗେଇ କରି ରଖିଦେଇ ସାରିଲି ନା, ପଛେ ଛତୁ ବସେଇଦେବି, ମାଛ ସବୁ ଭଜା ରନ୍ଧା ସରି ସାରିଲେ ବୋଲେ ତ। ତ ଦେଖ କେତେ ସାରା ମାଛ। ଆଉ ବସିଥିଲା ବି କଢ଼େଇରେ। ତ ଏତେ ସାରା ମାଛ ଏବେ ମୁଇଁ ରାନ୍ଧବି, ଅଧା ରଖିଥିବି ଆଉ ଅଧା ରାନ୍ଧବି। ତ ଚାଲ, ରାନ୍ଧବାଟା ଟିକେ ଦେଖାସି, ବହୁତ ଦିନ ମୁଁ ଆପଣଙ୍କୁ ନା ଦେଖେଇଛି। ତ ଆପଣମାନଙ୍କୁ କହିଲି ଫ୍ରେଣ୍ଡସ୍ ମାନେ, ମାଛ ରାନ୍ଧଲା ବେଲେ ଚାଲ ଦେଖାବି ବୋଲିକରି, ବାକି ଇନେ ମୁଇଁ ବହୁତ ବଡ଼ ମିଷ୍ଟେକ୍ ଟେ କରିଦେଲି। ମୁଇଁ ଭିଡ଼ିଓ କରବାର ଲାଗି ଆକ୍ଚୁଆଲି ଭୁଲି ଯାଇଥିଲି କାମର ପ୍ରେସରରେ। ତ କାଣା କଲି ଦେଖ, ମୁଇଁ ମସଲାଟାକେ ଏଇଟା ଭାଜି ଦଉଛେ ନା, ତାର ପୂର୍ବରୁ ନା ଭିଡ଼ିଓଟାକେ ମୁଇଁ ନାଇଁ ସୁଟ୍ କରି। ତ କାଣା କାଣା କଲି ସେଟା କହିଦେସି। ପ୍ରଥମରେ ସୋରଷ ତେଲ ପକେଇଲି, ସୋରଷ ତେଲ ଗରମ ହେଲାକୁ ଜଷ୍ଟ ଟିକେ ଚିନି ପକେଇଲି, ତାପରେ ଗୋଟେ ପେଷ୍ଟ ପକାଲି, ଯେନ୍ଟା ଆପଣମାନେ ବି ତ ସେନ୍ତା ରାନ୍ଧୁଥିବେ। ତ ପେଷ୍ଟଟା ହଉଛେ ଅଦା, ରସୁଣ, ପିଆଜ, ଜିରା, ଧନିଆ ଆଉ ସୋରଷର ପେଷ୍ଟ, ବୋଇଲେ ସୋରିଷର ପେଷ୍ଟ। ତ ସବୁ ଏକାସନେ ମିଶେଇକରି ମୁଇଁ ବାଟିଥିଲି ବୋଲେ ତ, ଆଉ ସେ ମସଲାକେ କଷଲି ଯେ, କଷଲି ଯେ, କଷଲି ଯେ, କଷଲି ଯେ, ପୁରା ଲାଲ ହେଲା ଯାଏଁ କଷଲି। ଆଉ ଆପଣମାନେ ଯଦି ମସଲାକେ ଠିକ୍ ସେ କଷିଥିବେ ନା, ତ ଦେଖବ ମାନେ ତରକାରୀର ଟେଷ୍ଟଟା ବହୁତ ବଢ଼ି ଯାଏସି। ଆଉ ମସଲା ଯଦି ଠିକ୍ ସେ କଷି ନାଇଁ ଥିବ ବେଲେ ତରକାରୀଟା ଯେତେ ଭଲସେ ତମେ ରାନ୍ଧ, ଭଲ ନାଇଁ ଲାଗେ। ତ ବହୁତ ଟାଇମ୍ ମସଲା କଷଲି, ଆଉ ସେନେ କିଛି ମାନେ ଜଷ୍ଟ ଟିକେ ହଳଦୀ ପକେଇଥିଲି, ଯେହେତୁ ମାଛରେ ବି ମୁଇଁ ବହୁତ ସାରା ହଳଦୀ ପକେଇଥିଲି, ସେଥିଲାଗି ମସଲାନେ ଟିକେ ହଳଦୀ ପକାଲି। ତାପରେ ଲଙ୍କା ଗୁଣ୍ଡ ପକେଇଥିଲି ସ୍ୱାଦ ଅନୁସାରେ ବୋଲେ ତ, ଆଉ ଯେହେତୁ 1.5 କେଜି ମାଛରେ ଯେତେ ଲାଗବା ସେତେ ଲଙ୍କା ଗୁଣ୍ଡ ପକେଇଥିଲି ଏଭରେଷ୍ଟର। ତାରପରେ ଏନେ କିଛି ନା ପକେଇଥି, ଖାଲି ଭାଜୁଥିଲି, ବସି ଭାଜୁଥିଲି। ତାରପରେ ଟମାଟୋ ପେଷ୍ଟ, ଦୁଇଟା ଟମାଟୋ ୟା ତିନିଟା ଟମାଟୋ ସାୟଦ, ହଁ, ତିନିଟା ବାଟିଥିଲି, ଗ୍ରାଇଣ୍ଡିଙ୍ଗ କରିଥିଲି ଆଉ ସେଟାକୁ ପକେଇଦେଲି। ଆଉ ଯଦି ଗ୍ରେଭି ରଖୁଛ ନା, ତ ଟମାଟୋ ପେଷ୍ଟ କଲେ ବହୁତ ବଢ଼ିଆ। ଆଉ ଯେନ୍ ମାନେ ଗ୍ରେଭି ନାଇଁ ଖାଅନ୍, ତ ସେମାନଙ୍କୁ ମାନେ ଟମାଟୋ କାଟି କରି ପକେଇଲେ ବି ଭଲ୍। ମାତ୍ର ମତେ ନା ଗ୍ରେଭି ବାଲା ମାଛ ଭଲ୍ ନାଇଁ ଲାଗେ, ମତେ କମ୍ ଝୋଳ ଥିବା, ଟିକେ ଟିକେ ଝୋଳ ଥିବା, ସେନ୍ତାଟା ଭଲ୍ ଲାଗ୍ସି। ବାକି ଆମର ଇନେ ସମସ୍ତଙ୍କୁ ଦେସୁଁ ଆଉ ଖାଏସୁଁ, ତ ସେଥିଲାଗି। ଆଉ ମୋର୍ ଶାଶୁ ଘରେ ନା ସମସ୍ତଙ୍କୁ ଗ୍ରେଭି ମାଛର ଝୋଳ ବହୁତ ପସନ୍ଦ, ତ ସେଥିଲାଗି ସମସ୍ତଙ୍କର ପସନ୍ଦ ହିସାବେ ରାନ୍ଧବାକେ ପଡ଼୍ସି। ତ ସମସ୍ତେ ଝୋଳ ଖାଏସନ୍, ମାଛର ଝୋଳ ସମସ୍ତଙ୍କୁ ପସନ୍ଦ, ଯେନ୍ତାକି ଗ୍ରେଭି କହେଲି। ତ ସେନ୍ତା ମତେ ଛାଡ଼ି କରି, ମତେ ମଟନର ବି ଗ୍ରେଭି ଭଲ୍ ନାଇଁ ଲାଗେ କି ମାଛର ବି ଗ୍ରେଭି ଭଲ୍ ଲାଗେ, ଚିଙ୍ଗୁଡ଼ିର ବି ଗ୍ରେଭି ଭଲ୍ ନାଇଁ ଲାଗେ। ମତେ ଟିକେ ଲଟପଟ ଚଟପଟ ହେଇଥିବା ତ ସେନ୍ତାଟା ଏକା ମତେ ଭଲ୍ ଲାଗ୍ସି, ମଟନ ବି ହେନ୍ତାଟା ଏକା ଭଲ୍ ଲାଗ୍ସି। ଝୋଲ ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ କେତେବେଲେ ଝୋଲ କହୁଛେ, କେତେବେଲେ ଗ୍ରେଭି କହୁଛେ, ଦେଖ ତ ମୋର୍ କଥା କି କଥା ବୋଲ। ତ ସେନ୍ତା ତାପରେ ଲୁଣ ଟିକେ ପକେଇଦେଲି ସ୍ୱାଦ ଅନୁସାରେ, ତାପରେ ଫିର୍ ସେ ଭାଜିଲି ସେଟାକେ ଟମାଟୋକେ ବହୁତ ଟାଇମ୍, ମୁଇଁ 10-15 ମିନିଟ୍ ସାୟଦ ମସଲା ଏକା ଭାଜିଥିବି, ଯେନ୍ତା ମଟନ ରାନ୍ଧଲା ଏନ୍ତା। ତ ସେଥିଲାଗି ନା ମୁଇଁ ଦେଖଲି ଅଲଗା ଥର ମାନେ ମାଛ ରାନ୍ଧଲେ ଯେତେ ମାନେ ରେଡିଶ କଲର୍ ନାଇଁ ଆସେ, ଇଥର ତାରନୁ ବହୁତ ବଢ଼ିଆ ଲାଲ କଲର୍ ଆସିଥିଲା, ବହୁତ ଟେଷ୍ଟି ବି ଲାଗୁଥିଲା, ଆଉ ଦେଖିଲେ ତ ପୁରା ଲାଜବାବ ଲାଗୁଥିଲା। ଆପଣମାନେ ଲାଷ୍ଟ ନେ ଦେଖିବେ ନା, ଆପଣମାନଙ୍କର ପାଟିରୁ ପୁରା ଲାଳ ଗଡ଼ିଯିବା। ଆଜି ଯେହେତୁ ଶୁକ୍ରବାର, ସମସ୍ତେ ବି ଆଜି ମାନୁଛନ୍ ଶ୍ରାବଣର ଛାଡ଼ଖାଇ ବୋଲେ ଆର୍ ନାଇଁ ଖାଉନା ମାସେ ବୋଲିକରି। ତାର୍ ପୂର୍ବରୁ ସମସ୍ତେ ଖାଏସନ୍ ଆମିଷ, ଆଉ ଶ୍ରାବଣ ସରିଲେ ଫିର୍ ବି ଖାଏସନ୍। ତ ଆମିଷ ଯେନ୍ ମାନେ ଛାଡ଼ି ଦଉଛନ୍ ତ ବହୁତ ବଢ଼ିଆ କଥା, ବାକି କାଁ କରବ, ମୁଇଁ ଛାଡ଼ି ନାଇଁ ପାରୁଛେଁ। ବୋଲେ ଆଇଁଷ ପ୍ରିୟ ନାଇଁ ହେଲେ ବି ନା, ମୁଇଁ କାଣା ଭାବୁଛେଁ ଦେଖ, ଆଇଁଷ ଟିକେ ଖାଇବ କି କେବେ କେନ୍ତା ଖଉଛେଁ, ମୁଇଁ ହେଲେ ଖଉଛେଁ କହ? ମୋର୍ ଡେଲି ବ୍ଲଗ୍ ତ ଆପଣମାନେ ଦେଖୁଛନ୍, କେବେ ଆଇଁଷ ରାନ୍ଧୁଛେଁ କହ? କେବେ ନାଇଁ ରାନ୍ଧେ। ଆଉ ବାଇଚାନ୍ସ କେବେ କାଲେ ରାନ୍ଧସି। ସବୁଦିନ ତ ଭିଡ଼ିଓ କରୁଛେଁ, ସବୁଦିନ ତ ଆପଣମାନେ ଦେଖୁଛନ୍, ଆପଣମାନଙ୍କରଟା ମୁଇଁ ସିନା ଦେଖି ନି ପାରବାର୍, ମୋର୍ ଯାହା ବି ରାନ୍ଧୁଛେଁ, ଯାହା ବି ଖଉଛେଁ, ସବୁ ତ ଦେଖଉଛେଁ ନା। ତ ସେନ୍ତା କେବେ କେନ୍ତା ଖଉଛେଁ। ତ ମୋର୍ ବି ଆକ୍ଚୁଆଲି ମନ୍ ହଉଛେ ଛାଡ଼ି ଦେବା ଲାଗି, ବାକି ମୋର୍ ମା ନେ ସେକେ ସବୁବେଲେ ହୁରୁଛନ୍, ତୁଇ ଛାଡ଼ିଦେବି, ଛାଡ଼ିଦେବି ବୋଲଛୁ, ତାକର୍ କଥା ଧରିକରି, ବୋଲେ ମୋର୍ ହଜବେଣ୍ଡକେ, ତାକର୍ କଥା ଧରିକରି, ସେମାନେ ଛାଡ଼ନ୍, ସେମାନେ ପିଲା ଲୋକ୍, ତୁଇ କାଁଜେ ଛାଡ଼ବି ବୋଲୁଛୁ? ଲେଡ଼ିସ୍ ଲୋକକେ, ଟୁକେଲ ଲୋକକେ କେତେ କାଣା ପ୍ରୋବ୍ଲେମ୍ ଥିସି, ଯେନ୍ତା କି ଗାଇନିଂ ପ୍ରୋବ୍ଲେମ୍ ମାନେ। ତ ଏବେ ଗୁଟେ ତୁଇ ଝିଅ ଅଛୁ, ତାର୍ ଛାଡ଼ିଦେବୁ, ଯେବେ ଛାଡ଼ବାର୍ ଅଛେ ଛାଡ଼ବୁ, ବାକି ଏବେ ନାଇଁ ଛାଡ଼। କେତେ କଥା ଅଛେ, ତୁଇ ଆଇଁଷ ଟିକେ ଖଉଛୁ କେବେ କେନ୍ତା ଯେ ସେଟା ବି ଛାଡ଼ିଦେବି ବୋଲିକରି କହୁଛୁ ବୋଲିକରି ବହୁତ ମୋର୍ ମା ସବୁବେଲେ ହୁର୍ସି। ତ ସେଥିଲାଗି ବୋଲିକରି ଏକା ମୁଇଁ ନେ ସେକେ ନାଇଁ ଛାଡ଼ବାର୍ ବୋଲେ। ତ ଦିନେ ଛନେ ଯେବେ ବି ହେବା ସେବେ ବସ୍ ଖାଇଦେସି, ସେଟା ବି ଟିକେ ପିସେ ଅଧେ ଖାଏସି, ମୁଇଁ ନାଇଁ ଖାଏ। ଆଉ ମାଛ ତ ମତେ କଣ୍ଟା ଲାଗି ବହୁତ ଡର୍ ଲାଗ୍ସି, ସେଥିଲାଗି ମୁଇଁ ସେ ପେଟ୍ ପାଖରଟା ଟିକେ ଟିକେ ଖାଏସି ବୋଲେ ତ। ବାକି ଅନା ହେଇଛେ ଜାଦା, ବାକି ମୁଇଁ ଖାଏ ଏକା ନାଇଁ, କାଁ କରବ? ଯେନ୍ ନାଇଁ ଖାଏ ତ ନାଇଁ ଖାଏ। ଆରୁ ଭାଜଲାଟା ଖାଏସି, ଯେନ୍ଟା ଛଣା ହେଇଥିସି ନା, ତ ସେଟା ଖାଏସି। ଆଉ ଯେନ୍ ତରକାରୀ କଲାଟା ମତେ ପସନ୍ଦ ନାଇଁ। ମାଛର ବି ଛାଣଲା ମାଛ ମତେ ପସନ୍ଦ, କାଏଁଯେ କି ସେଥିରେ କଣ୍ଟା ସାନି ନାଇଁ ହୁଏ, ସେଟା ଏକ୍ସଟ୍ରା ହେଇଯାଏସି କଣ୍ଟା, ତ ସେଥିଲାଗି। ଆଉ ସେଥିଲାଗି ଭାବସି ଛାଡ଼ିଦେବି ଗା ଆଇଁଷ, କାଏଁଯେ ଦିନେ ଛନେ ହେଲେ ଖାଇବି କହ। ଆଗ ମୋର୍ ମା ଘରେ ଯେତେବେଲେ ଥିଲି ନା, ଆମ ଘରେ ବୁଧବାର, ଶୁକ୍ରବାର ଆଉ ରବିବାର ତିନିଟା ବାର କେବେ ବି ମିସ୍ ନାଇଁ ହଉଥି। ସବୁ ବାରରେ ମାନେ ସବୁଦିନ ଆମିଷ, ତିନିଟା ଖାଇବାର ବାରରେ ବୋଲ ତ। ବାକି ଏବେ ଶାଶୁ ଘରକେ ଆସଲା ପରେ ତ ସେନ୍ତା ନାଇଁ ହେଇପାରେ ନା, ଥୋଡ଼ି ନା ନିଜର ଇଚ୍ଛାରେ ହେବା କହ। ଶାଶୁ ଘରେ ଯେବେ ଆନବାର ଅଛେ ଆନବେ, ତମେ ଏକ୍ସଟ୍ରା ହୁଅ, ମାନେ ଏକ୍ସଟ୍ରା ଏକ୍ସଟ୍ରା ସମସ୍ତେ ରୋଷେଇ କର, ଫିର୍ ବି କେବେ ବି ନାଇଁ ହେଇପାରେ ବୋଲ ନିଜର ଇଚ୍ଛାରେ, ଯେହେତୁ ଶାଶୁ ଘରେ ଅଛୁ। ତ ସେନ୍ତା ତ ସେଥିଲାଗି କାଣା ଭାବସି ନା, ଥରେ ଥରେ ମୁଇଁ ଭାବସି ବୋଲ ତ, ସେଟା ଦୁଇ ତିନି ଥର ଆପଣଙ୍କୁ କହିଲି ନା, ଛାଡ଼ିଦେଲେ ଇଚ୍ଛା ଲାଗ୍ସି, ବାକି ମୋର୍ ମା ଲାଗି ଏକା ମୁଇଁ ଛାଡ଼ି ନାଇଁ ପାରେ, ମୋର୍ ମା ହୁରସନ୍ ବୋଲିକରି। ତ ଛାଡ଼, ଯେତ୍କି ଦିନ ଖାଇବାର ଅଛେ ଖାଏମା, ଆଉ ନାଇଁ ହେଲେ ନାଇଁ। ଆଉ କାଁ କରବ, ଲେଡ଼ିଜ୍ ମାନେ ଯଦି ଫଳମୂଳ ଖାଏବ, ଦହି ପନିର ଖାଏବ, କ୍ଷୀର ପିଇବ ବେଲେ ଇ ଆଇଁଷ ମାନେ ନାଇଁ ଖାଇଲେ ବି ଚଲସି। ବାକି ଆମ ଘରେ ତ ଗୁଟେ ମଣିଷ ଅଛନ୍ ଯେନ୍ କି କ୍ଷୀର ବି ନାଇଁ ପିଅନ୍, ଆଉ ପନିର ଆନଲେ ବି ନାଇଁ ଖାଉନ୍, କିଛି ନାଇଁ ପରେ। ତ ସେଥିଲାଗି ନା ମୁଇଁ ଛାଡ଼, ମୁଇଁ ଆଇଁଷ ଟିକେ ଖାଇମି ପଛେ, ଆରୁ ମୁଇଁ ଦହି ପନିର ତମେ ତ କିଛି ନାଇଁ ଖାଅ, ଦହି ବେଲେ ଖାଲି ଲସି ପିଇବେ, ସେଟା ଦହି ନିସେ, ଦହି ସେଟା ନିସେ, ଲସି ନିସେ। ଆଉ ଦହି ପାଣି ପିଇବ କି ଦହି ଖଟା ଖାଇବ, ହେଟା ଦହି। କାଣା କହବ ଆମର୍ ସାହୁ ବାବୁଙ୍କର କଥା। ତ ସେନ୍ତା ଏକ୍ଚୁଆଲି ମୁଇଁ ଗୁଟେ କଥା କହିବି ନା, ଇ ମାଛ ରାନ୍ଧଲା ଭିତରେ ଇଟା ମାଛରେ ଦେଖ ମସଲା ଭାଜିଦେଲି, ତାପରେ ପାଣି ପକେଇଦେଲି, ହେଲା, ଆଉ କିଛି ନାଇଁ କରି ବସ୍ ପାଣି ପକେଇଛେଁ, ଆଉ ସବୁ ସାଇଡ୍ ସାଇଡ୍‌ର ମସଲାକେ ଛଡ଼ଉଛେଁ। ଆଉ ତାର ଭିତରେ ବଢ଼ିଆ କଥାଟେ ଆପଣଙ୍କୁ କହେସି। ଆଗ ଯେତେବେଳେ ମତେ ଝିଅ ବେଲେ ସେକେ ସବୁ ମାନେ ଘର ଦେଖି ଯାଉଥିଲେ, ପୁଅମାନେ ଦେଖି ଯାଉଥିଲେ, ତ ସେ ଟାଇମ୍‌ରେ ମୋର୍ ଗୁଟେ ମାନେ ମନରେ ଇଚ୍ଛା ଥିଲା, ମାନେ ଜଣେ ପୁଅ ଦେଖି ଯାଇଥିଲେ ବୋଲେ ତ, ବାକି ସେ ନେ ସେ ଜାଗା ଫାଗା ନାଇଁ କହେ ବୋଲେ ତ, ବାକି ସେ ଆଇଁଷ ନାଇଁ ଖାଉଥି। ଯଦି ତାଙ୍କ ଘରେ ଆଇଁଷ ହେବା ବେଲେ ନେ ସେକେ ସେ ଅଲଗା ରାନ୍ଧି ମଗନ୍ ପରେ, ତାଙ୍କର ବାସନ ବର୍ତନ ଅଲଗା ଥିଲା। ତ ସେଟା ଶୁନିକରି ନେ ସେକେ ମୋର୍ ମାର୍ ମୁଡ୍ ପୁରା ଘୁରିଗଲା, ମୋର୍ ଟୁକେଲ୍ ମରିଯିବା ବୁଆ ହେନ୍ତା ଘରକେ ଗଲେ ବୋଲିକରି ସେନେ ମତେ ନାଇଁ ଦେଇଥି ବୋଲେ ତ। ଆଉ ହେନ୍ତା ଇଟା ମୁଇଁ ବି ସବୁବେଲେ ଚାହୁଁଥିଲି ଯେ ଯେନ୍ ପୁଅକେ ମୁଇଁ ମ୍ୟାରେଜ୍ କରବି ଆଇଁଷ ଚଲୁଥାଉ, ସବୁ ସେ ଖାଉଥାଉ, ବାକି ଡ୍ରିଙ୍କସକେ ଛାଡ଼ିକରି। ଡ୍ରିଙ୍କସ ହଉଛେ ମୋର୍ ପରମ ଶତ୍ରୁ, ସିଗାରେଟ୍ ଗୁଟେ ବି ମୋର୍ ପରମ ଶତ୍ରୁ। ସିଗାରେଟ୍ ଗୁଟେ ଯଦି ମୋର୍ ପାଖେ ପିଲା ବେଲେ ସେ ପାଖେ ଯିଏ ବି ଥାଉ, ଭଗବାନ ବି ହେଇଥାଉ, ମୁଇଁ ତାକେ ହୁରି ଦେବାଟା ହୁରି ଦେସି ହିଁ। ତ ସେନ୍ତା ମୋର୍ ସ୍ୱପ୍ନ ଥିଲା ଯେ ଯେନ୍ ପୁଅକେ ବାହା ହେବି, ତ ସେ ଆଇଁଷ ବି ଖାଉଥାଉ, ଯାହା ମୁଇଁ ଖାଇସି ସେ ସେଟା ଖାଉଥାଉ। ବାକି କାଁ କରବ, ଆମର ପତିଦେବ ତ ବର୍ଷେ ପରା ଖାଇଲା ଆଉ ଛାଡ଼ିଦେଲେ ବାଗେଶ୍ୱର ବାବାଙ୍କର ଭକ୍ତ ଲାଗି। ବାକି ଭଲ୍ ଏ, ଯେହେତୁ ବାବାଙ୍କର ଭକ୍ତ ହେଲେ ବୋଲିକରି। ବାକି କାଁ କରବ, ମତେ ବି ଛାଡ଼ବା ଲାଗି କିଛି ଲୋକ୍ କହୁଛନ୍। ଜଣେ ଆସିଥିଲେ ଯେ ବି ସେ ବି କହିଥିଲେ କି ମାନେ ତମର ସ୍ୱାମୀ ଛାଡ଼ଲେ ନା ବେଲେ ତମେ କାନି ଛାଡୁଛ ବୋଲିକରି। ବାକି କାଁ କରବ, ମୁଇଁ ନାଇଁ ଛାଡ଼େଁ ବୋଲୁଛେଁ। ଯେବେ ବାବା ମୋର୍ ଇଚ୍ଛା ସବୁ ପୁରା କରବେ ନା ବାଗେଶ୍ୱର ବାବା, ସେବେ ମୁଇଁ ଛାଡ଼ମି। ବାବା ମୋର୍ ଯେନ୍ତା ପରୀକ୍ଷା ନେସନ୍, ମୁଇଁ ବି ଏବେ ତାକର ପରୀକ୍ଷା ନଉଛେଁ। ଯେବେ ସେ ମତେ ନେ ସେ କେଁ ସବୁ କିଛି ଦେବେ, ଯାହା କିଛି ମତେ ଦରକାର, ତ ସବୁ କିଛି ଯେବେ ଦେବେ, ମୁଇଁ ସେବେ ସବୁ କିଛି ଛାଡ଼ବି, ଆଇଁଷ ବି ଛାଡ଼ବି। ଆପଣମାନେ ତ ଅଛନ୍ ନା, ଦେଖବ। ତ ସେନ୍ତା ମୁଇଁ ସବୁବେଲେ ସେ କଥା କହୁଛେଁ। ତ ଆଉ କାଣା କହେବି, ତାର୍ ଭିତରେ ମୋର୍ ମାଛ ଛାନଲାଟା କେତେଟା ରଖିଦେଲି, ତାପରେ ବାକିଟା ପକେଇଦେଲି। ଆଉ ତାରପରେ କାଣା ପକାବି, ଜଷ୍ଟ ମିକ୍ସ ହେବା। ଆଉ ଇଟା ଦେଖ, ଇଟା ମୁଇଁ ନେସେକେ ଛୋଟ ଛୋଟ ଯେନ୍ ଭାଙ୍ଗଲା ଟାଇପ୍‌ର ଥିଲା, ତ ସେଟାକେ ମୁଇଁ ନେସେକେ ଗରମ ଗରମ ଖାଇବି ବୋଲୁଥିଲି, ବାକି କାମର ପ୍ରେସର୍ ନେ ନା ଭୁଲି ଗଲି, ବାସନ ମାଜି ପଲାଲି, ଆଉ ଇଟା ଥଣ୍ଡା ହେଇଗଲା, ଫିର୍ ଥଣ୍ଡାଟାକେ ଏକା ଖାଇଲି। କାଁ କରବ ଆରୁ କହ? ହାଉସ୍ ୱାଇଫ୍ ମାନଙ୍କର ଜିନ୍ଦଗି ମାନେ ହେନ୍ତା ନା, ବୋହୂ ମାନଙ୍କର ବି ଜିନ୍ଦଗି ହେନ୍ତା। କାଣା କହେବି, କେବେ ବି ନିଜର ଇଚ୍ଛା ନେ କିଛି ନାଇଁ କରିପାର, ନିଜର ଇଚ୍ଛା ନେ ନା ବୁଲି ପାରବ, ନା ଖାଇ ପାରବ, ନା କିଛି ଗୁଟେ ବି କରି ନାଇଁ ପାରବ। ଫିର୍ ବି ମତେ ସାହୁ ବାବୁ ଏତ୍କି ଆଜାଦି ଦେଇଛନ୍ ଯେ ମୁଇଁ ନିଜର ଇଚ୍ଛାରେ କରିପାରସି। ବାକି ଯିଏ ଯଦି ଲିମିଟ୍ ହିସାବେ ରହେସି ଯେନ୍ ବୋହୂ ନା, ତାକେ ସମସ୍ତେ ଆଜାଦି ଦେସନ୍, ଆଉ ଯିଏ ଲିମିଟ୍ ବାହାର କ୍ରସ୍ କରିଯିବା ଲିମିଟ୍ ବେଲେ ତାକେ କେହି ବି ଆଜାଦି ନାଇଁ ଦେନ୍। ତ ସେତେବେଲେ ମାନେ ସେଥିର୍ଲାଗି ସମସ୍ତେ ଲିମିଟ୍ ଭିତରେ ଥାଇକରି ସବୁ କରବ। କିଛି କିଛି ଘରେ ନା ଭିଡ଼ିଓ କରବାର୍ ଲାଗି ମନା କରସନ୍, ୟୁଟ୍ୟୁବ୍ ଭିଡ଼ିଓ, ବାକି ଆମ ଘରେ କେହି ବି ମନା ନାଇଁ କରନ୍। କାଁଜେ ନା ମୁଇଁ ସବୁବେଲେ ଲିମିଟ୍ ଭିତରେ ଥିତି, ସରି, ମୁଇଁ ସବୁବେଲେ ଲିମିଟ୍ ଭିତରେ ଥିସି। ତ ଯଦି ଦେଖ ମୁଇଁ ଶାଢ଼ୀରେ ଡ୍ୟାନ୍ସ କରବି କି ସର୍ଟସ୍ ବନାବି, ସେଟା ବି ଲିମିଟ୍ ଭିତରେ। କି ମୁଇଁ ଓପନ୍ ଶାଢ଼ୀରେ ଡ୍ୟାନ୍ସ କରିଦେବି ବେଲେ ମୋର୍ ଘରର୍ ଲୋକ୍ ଥୋଡ଼ି ନା କରବେ, ହାଁ? ବିଲକୁଲ ବି ନାଇଁ କହନ୍, ମନା କରବେ। ତ ସେନ୍ତା, ତ ସେଥିଲାଗି ଯଦି ତମେ ନା ଲିମିଟ୍ ଭିତରେ ଭିଡ଼ିଓ କର କି ଯାହା ବି କିଛି କର, ଯେହି ଯଦି ମନା କରୁଛନ୍ ତ ଦେଖବେ 2-4 ଦିନ ନାଇଁ, ତାପରେ ଏଇ ତ ଲିମିଟ୍ ଭିତରେ କରୁଛେ, ତାକେ କାଁଜେ ମନା କର, ମୁଇଁ ନାଇଁ କରୁଁ ବୋଲବେ, ତାପରେ ନିଶ୍ଚୟ ସପୋର୍ଟ କରବେ। ତ ଯିଏ ବି ନା ୟୁଟ୍ୟୁବ୍ ଭିଡ଼ିଓ କରବାର୍ ଲାଗି ଚାହୁଁଛ, ନିଶ୍ଚୟ କର, ଘରର୍ ଲୋକର, ନିଜର ହଜବେଣ୍ଡର ସପୋର୍ଟରେ କର, ଆଉ ତାଙ୍କୁ ମନାଅ ଯେ ମୁଇଁ କିଛି ଏନ୍ତା ଭୁଲ କାମ ନାଇଁ କରେ ବୋଲିକରି, ଆଉ ତାପରେ କର। ଆଉ ହାଉସ୍ ୱାଇଫ୍ ମାନେ ଘରେ ରାନ୍ଧି ରାନ୍ଧି ବସିଥିବା ଅପେକ୍ଷା ଏନ୍ତା ଭିଡ଼ିଓ ଟିକେ ଟିକେ କରବ ବେଲେ ଦୁଇ ପଇସା ବି ପାଇବ, ନିଜର ଗୋଡ଼େ ବି ଠିଆ ହେବ, କାହାକୁ ହାତ ପତେବା ଲାଗି ବି ନାଇଁ ପଡ଼େ। ସତ୍ କଥା କହୁଛେ କି ନାଇଁ ଆପଣମାନଙ୍କୁ? ତ ସେନ୍ତା ଆପଣମାନେ ବି ଆମର ଭଳିଆ ଟିକେ ଟିକେ ଭିଡ଼ିଓ ବନନ୍। ଆଉ କାଣା କହେବି, ସମସ୍ତେ ଚିହ୍ନବେ ଆପଣମାନଙ୍କୁ, ଯେନ୍ତା କି ଆମକେ ଚିହ୍ନସନ୍। ତ କେହି ମାନେ ପଇସାର କଥା ନାଇଁ ସେ, ଜଣେ ଯଦି ଚିହ୍ନୁଛେ ସେଟା କେତେ ବଡ଼ କଥା କହ କି ନି? ଯଦି ଜଣେ ଆମକେ ଚିହ୍ନୁଛେ, ଆମର ପରିଚୟଟା ମିଲୁଛେ, ମା ବାପାର ପରିଚୟ, ହଜବେଣ୍ଡର ପରିଚୟ ନାଇଁ ହେଇକରି ଯଦି ଆମକୁ ଗୋଟେ ୟୁଟ୍ୟୁବରର ପରିଚୟ ମିଲୁଛେ ବେଲେ କେତେ ଖୁସିର କଥା କହ କି ନି? ତ ସେନ୍ତା, ସେଥିଲାଗି ହିଁ ବହୁତ ଖୁସି ଲାଗ୍ସି ଆଉ ଭିଡ଼ିଓ ବନାବା ଲାଗି ବି ବହୁତ ଇଣ୍ଟରେଷ୍ଟ ଲାଗ୍ସି। ତାର ସାଙ୍ଗେ ଆପଣମାନଙ୍କର ପ୍ୟାରା ପ୍ୟାରା କମେଣ୍ଟ ଲାଗି ନା ମତେ ବହୁତ ବହୁତ ଭଲ ଲାଗ୍ସି। ମୁଇଁ ବହୁତ ଇନ୍ସପାୟାର ହେସି, ସେଥିଲାଗି ମୁଇଁ ଭିଡ଼ିଓ କରବା ଲାଗି ବହୁତ ଖୁସି ହେସି। ତ ଦେଖ ଫ୍ରେଣ୍ଡସ୍ ମାନେ, ତାର ଭିତରେ ମୋର ମାଛ ତରକାରୀଟା ହେଇଯାଇଛେ, ଆଉ କିଛି ଏକ୍ସଟ୍ରା ମସଲା ମୁଇଁ ନାଇଁ ପକେଇ। ଦେଖ କେତେ ସୁନ୍ଦର ଦେଖାଯାଉଛେ। ତ ଯଦି ଆପଣମାନେ ଏନ୍ତା ନାଇଁ ରାନ୍ଧବେ ବେଲେ ରାନ୍ଧବେ। ଆଉ ଇନେ ତେତେଲ ଦୁଇ ତିନିଟା ପକେଇ ଦେଇଥିଲି ଛୋଟ ଛୋଟଟା, ସେଟା ସାୟଦ ଭିଡ଼ିଓରେ ମିସ୍ ହେଇଯାଇଛେ, ହେଲା। ଦେଖଲ ମୋର୍ ମାଛ ତରକାରୀ କେଡ଼େ ସୁନ୍ଦର ଦିଶୁଛେ। ସାଙ୍ଗମାନେ, ଯଦି ଆପଣଙ୍କୁ ଆଜିର ଭିଡ଼ିଓ ଭଲ ଲାଗୁଛେ ବୋଇଲେ ପ୍ଲିଜ ଲାଇକ୍ ଗୁଟେ କରବ, ଚ୍ୟାନେଲ କେ ସବସ୍କ୍ରାଇବ କରିଦେବ, ସାଇଡ୍ ଥିବା ବେଲ୍ ଆଇକନ୍ କେ ବି ଅନ୍ କରିଦେବ, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓ କେ ଟିକେ ଟିକେ ସେୟାର ବି କରିଦେବ। ରହିଲି ଫ୍ରେଣ୍ଡସ୍ ମାନେ, ଦେଖା ହମା ନେକ୍ସଟ ଭ୍ଲଗ ରେ। ତବ ତକ ଓମ୍ ସାଇ ରାମ, ଜୟ ଜଗନ୍ନାଥ, ଟାଟା, ବାଏ ବାଏ।